ବଛର ଗଲା, ବଛର ଆଇଲା, ରହଲା କଥା କାନେ। ବନେ ହେଇକରି ରହିଥାଉନ୍ ସଭେ ଦୁନିଆର ସବୁ କନେ। ନୂଆ ବଛର 2026 ସବକର ଲାଗି ଉଷ୍ଣାକ ଆନୁ, ସଭେ ସୁଖେ ରହୁନ୍। ନୂଆ ବଛର ତି ନୂଆ ହିସାବେ ଆମର ଆଞ୍ଚଳିକ ସମ୍ବାଦର ସକାଳର ଖବର ସ୍ପଟ ନ୍ୟୁଜ୍। ସ୍ପଟ ନ୍ୟୁଜ୍ ସାଙ୍ଗେ ମୁଁ ଜ୍ୟୋତିରେଖା। ଆଜି ନୂଆବର୍ଷ। ଏହି ଅବସରରେ ଆମର ସମ୍ପାଦକ ସନ୍ଦୀପ କୁମାର କୁଅଁରଙ୍କ ବାର୍ତ୍ତା। ଜୁହାର ସମକୁ, ଇଂରାଜୀ ନୂଆ ବଛରର ଶୁଭେଚ୍ଛା ଆର୍ ଅଭିନନ୍ଦନ। ଆଜ୍ ଆମେ ଫେର୍ ଗୁଟେ ନୂଆ ସମିୟାର ଚକର ଭିତରେ ପାହା ଦେଲା। ଆମେ ସମିୟାରି ଚକର ଥି ଆଗକେ ବଢ଼ବାର୍ ଥି ଆମର୍ ଜୀବନକେ ଗୋଇଁ ଦଉଛୁ, କିନ୍ତୁ ଆମେ ଭୁଲି ଯାଉଛୁଁ ଇ ମାଏଟ୍ ମା ଆର୍ ମାତୃଭାଷା ଆର୍ ତାର୍ ପରମ୍ପରା ସଂସ୍କୃତି ଲାଗି ଆମର୍ ଭୂମିକା କାଣା ଏ ଯେ। ଆଜିର ସମିୟା ଆମକୁ ସଚେତନ ହେବାର ସମିୟା। ଆମେ ଠିକ୍ ହିସାବରେ କାମ କରିକିରି ଯଦି ଆମର୍ ନିଜର ଦାୟିତ୍ୱ, ନିଜର କର୍ତ୍ତବ୍ୟକେ ନିର୍ବାହ କରିପାରମା ଏବଂ ନିଜେ ଯେନ୍ସି ବି କାମ କରୁଛୁଁ, ସେ କାମ କଲାବେଲେ ଆମେ ଭାବବାର ଦରକାର ଯେ ଆମେ ଯେନ୍ କାମ କରୁଛୁଁ, ସେ କାମ ଲାଗି ଆମର୍ ଦେଶର, ଆମର୍ ଅଞ୍ଚଳର, ଆମର୍ ବାକି ସବୁ ଲୋକମାନଙ୍କର କାଣା ଲାଭ ହେଉଛି। ଖାଲି ନିଜର ଲାଗି ଲାଭ ଦେଖଲା ଲୋକ ଦୁନିଆରେ ବହୁତ ଅଛନ୍, କିନ୍ତୁ ସେମାନଙ୍କୁ ବି ବୁଝବାର ଦରକାର, ଖାଲି ନିଜର ଲାଭ ଦେଖିଲେ ନାଇଁ ହୁଏ। ସଂସାରର କଥା, ସଂସାରର ଭଲ ମନ୍ଦର କଥା ବି ଆମକୁ ଚିନ୍ତା କରବାକେ ପଡ଼ବା। ଏହେଦେରେ ଗୋଟେ ସମିୟା ନୂଆ ବର୍ଷ, ସେ ସମିୟାକେ ଆମକୁ ନେଇଯାଉ ଆଉ ନୂଆ ନୂଆ କଥା ଶିଖଉ, ନୂଆ କଥା ଭାବୁ, ନୂଆ କଥା ଚିନ୍ତା କରୁଁ ଆର୍ ସମାଜକେ ନୂଆ କଥା ଦେଉଁ। ନୂଆ ବର୍ଷ ଥି ସମସ୍ତଙ୍କୁ ଏତ୍କି କହିକିରି ସମସ୍ତଙ୍କୁ ଫେର୍ ଘାଏ ଶୁଭେଚ୍ଛା ଜଣାଉଛେ ମୁଇଁ। ଇଂରାଜୀ ନୂଆ ବଛର 2026ର ଶୁଭେଚ୍ଛା, ଜୁହାର। ବଲାଙ୍ଗୀର ଜଳସମ୍ପଦ ବିଭାଗ ତରଫରୁ ଆଗାମୀ ଜାନୁଆରୀ ମାସ 6ରୁ 20 ତାରିଖ ପର୍ଯ୍ୟନ୍ତ ଜିଲ୍ଲାରେ ପାଣି ପଞ୍ଚାୟତ ପକ୍ଷ ପାଳନ କରାଯିବ। ଜିଲ୍ଲାପାଳ ଗୌରବ ଶିବାଜୀ ଇସାଲୱାରଙ୍କ ଅଧ୍ୟକ୍ଷତାରେ ଜିଲ୍ଲାପାଳଙ୍କ ସମ୍ମିଳନୀ କକ୍ଷରେ ଏ ନେଇ ଏକ ପ୍ରସ୍ତୁତି ବୈଠକ ଅନୁଷ୍ଠିତ ହୋଇଥିଲା। ଜଳସେଚନ ବିଭାଗର ଅତିରିକ୍ତ ମୁଖ୍ୟ ଯନ୍ତ୍ରୀ ଦେବଦତ୍ତ ରାୟ ମହାପାତ୍ର ପକ୍ଷ ପାଳନର ନୋଡାଲ ଅଧିକାରୀ ସଭା ପରିଚାଳନା କରିଥିଲେ। ଜଳ ପରିଚାଳନା କ୍ଷେତ୍ରରେ ପାଣି ପଞ୍ଚାୟତଗୁଡ଼ିକର ଗୁରୁତ୍ୱପୂର୍ଣ୍ଣ ଭୂମିକା, ସହଭାଗୀ ଜଳସେଚନ ମାଧ୍ୟମରେ ତୃଣମୂଳ ସ୍ତରରେ ଜଳର ଉପଲବ୍ଧତାରେ ଗୁଣାତ୍ମକ ମାନ ବୃଦ୍ଧି ଆଦି ପରିପ୍ରେକ୍ଷୀରେ ଏହି ପାଣି ପଞ୍ଚାୟତ ପକ୍ଷ ପାଳନ କରାଯାଉଛି। ଚଳିତ ବର୍ଷ ପାଣି ପଞ୍ଚାୟତ ପକ୍ଷ ଜାନୁଆରୀ 6 ତାରିଖରେ ସମସ୍ତ ଡିଭିଜନ ସ୍ତରରେ ଏବଂ 13ରେ ଜିଲ୍ଲା ସ୍ତରରେ ପାଳନ କରାଯିବ। ପାଣି ପଞ୍ଚାୟତର ଭୂମିକା ସମ୍ପର୍କରେ ବାର୍ତ୍ତା ନେଇ ସଚେତନତା ରଥ ପରିକ୍ରମା କରିବ। ଏହି ପରିପ୍ରେକ୍ଷୀରେ ବିଭିନ୍ନ ଡିଭିଜନ ସ୍ତର ବିଦ୍ୟାଳୟଗୁଡ଼ିକରେ ଛାତ୍ରଛାତ୍ରୀମାନଙ୍କ ମଧ୍ୟରେ ବକ୍ତୃତା, ପ୍ରବନ୍ଧ ଲିଖନ, ପେଣ୍ଟିଂ ଓ କୁଇଜ୍ ଆଦି ପ୍ରତିଯୋଗିତା ଅନୁଷ୍ଠିତ ହେବ। ପାଣି ପଞ୍ଚାୟତ ପକ୍ଷ ପାଳନ ଅବସରରେ ବିଭିନ୍ନ ସ୍ତରରେ ପ୍ରଦର୍ଶନୀ ଓ ପାଣି ପଞ୍ଚାୟତ ସମାବେଶମାନ ଆୟୋଜନ କରାଯିବ। ଏହି ବୈଠକରେ ଜଳସମ୍ପଦର ବିଭାଗୀୟ ଅଧିକାରୀଙ୍କ ସମେତ ଜିଲ୍ଲାସ୍ତରୀୟ ଅଧିକାରୀ ବୃନ୍ଦ ଉପସ୍ଥିତ ଥିଲେ। ଆକାଶବାଣୀ ବଲାଙ୍ଗୀରର 32 ବର୍ଷ ପୂର୍ତ୍ତି ସମାରୋହ କେନ୍ଦ୍ର ସହକାରୀ ଯନ୍ତ୍ରୀ ସଞ୍ଜୟ କୁମାର ତାଜନଙ୍କ ସଭାପତିତ୍ୱରେ ପୂର୍ବତନ ସହକାରୀ ଯନ୍ତ୍ରୀ ବିଜୟ ପୁରୋହିତ, କାର୍ଯ୍ୟାଳୟ ମୁଖ୍ୟ ସଞ୍ଜୟ କୁମାର ଦାସ ଅତିଥି ଭାବରେ ଯୋଗଦେଇ ଅଭିନନ୍ଦନ ଜଣାଇ କାର୍ଯ୍ୟକ୍ରମ ଉପସ୍ଥାପକ, ଉଦ୍ଘୋଷକମାନଙ୍କୁ ଆହୁରି ଅଧିକ ଭଲ କାର୍ଯ୍ୟକ୍ରମ କରିବାକୁ ଅନୁରୋଧ କରିଥିଲେ। ଉଦ୍ଘୋଷକ ରବି ମିଶ୍ର ସମସ୍ତଙ୍କୁ ସ୍ୱାଗତ କରିଥିଲେ। ସସ୍ମିତା ନେପାକ, ପାର୍ଥବୀ ଗୁରୁ, ଭାରତୀ ବାଗ, ସନ୍ଦୀପ କୁଅଁର, ପବିତ୍ର ଦନସେନା, ଡକ୍ଟର ଲକ୍ଷ୍ମଣ ମେହେର, ଅନିଲ ହୋତା, ସାବିତ୍ରୀ ତ୍ରିପାଠୀ, ମିତାଲି ମଧୁମିତା ମିଶ୍ର, ଆଶାଜ୍ୟୋତି ତ୍ରିପାଠୀ, ଲୋକେଶ୍ୱର ପାଣ୍ଡେ, ରାଜୀବ ଆଚାର୍ଯ୍ୟ, ମନୋଜ କୁମାର ମିଶ୍ର, ନବକିଶୋର ବେହେରା, ରବୀନ୍ଦ୍ର ମହାକୁର, ମନୋଜ ଦାସ ପ୍ରମୁଖ ଉଦ୍ଘୋଷକ ଉପସ୍ଥାପକଙ୍କ ସହ ପ୍ରମୋଦ ସିଂ ମାଝୀ, କାହ୍ନୁ ମିଶ୍ର, ବୀରାନନ୍ଦ ଓ ଅନ୍ୟମାନେ ଆକାଶବାଣୀ ବଲାଙ୍ଗୀର କାର୍ଯ୍ୟକ୍ରମ ଅତୀତ ଓ ଭବିଷ୍ୟତ ସମ୍ପର୍କରେ ସମସ୍ତେ ବକ୍ତବ୍ୟ ଦେଇଥିଲେ। ଆଗାମୀ ସମୟରେ ରେଡିଓ କିପରି ବେଶୀ ଲୋକଙ୍କ ପାଖକୁ ପହଞ୍ଚି ପାରିବ, ସେ ସମ୍ପର୍କରେ ସମସ୍ତେ ଉଦ୍ୟମ କରିବାକୁ ଆହ୍ୱାନ ଦେଇଥିଲେ। କେନ୍ତା ଲାଗୁଛି ଆମର ସ୍ପଟ ନ୍ୟୁଜ୍? ଲାଇକ୍, କମେଣ୍ଟ ଓ ସେୟାର କରୁନ୍। ସବୁଦିନ ଦେଖବା ଲାଗି ସବସ୍କ୍ରାଇବ କରୁନ୍।